Hello, high friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଉ ଆଜି ହଉଛେ ମଙ୍ଗଳବାର, ତ ମଙ୍ଗଳବାର ଦିନ ଇତାକର ଛୁଟି ହେ। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆଉ ଆଜି ପୁରା ଦିନ ମୁଇଁ କାଣା କରୁଛେଁ କାଣା ନାଇଁ, ସବୁ ଅପଡେଟ୍ ଆପଣମାନକୁ ଦେମି। ତ କାଲିର ଭିଡିଓ ଏଡିଟିଂ କରବାର ଅଛେ, ତ ସେଟା ଏଡିଟିଂ କରି କରି ମୁଇଁ ଆଜି ଥମ୍ବନେଲ୍ ଏଡିଟିଂ କରମି ଆଉ ପୋଷ୍ଟ କରମି। ଫେର୍ ଭାତ ରାନ୍ଧମି, ସେ ଛୁଟିରେ ଅଛନ୍, ଫେର୍ ବଜାର ଯିବାର ଲାଗବା। ରାସନ ମାନେ ଏଇଟା ମାସର ଆମର ଲାଷ୍ଟ ଏ କହୁନ୍ ତ, ରାସନ ସରିଛେ। ଫେର୍ ଘେ ରାସନ ଆନବ, ତୁନ୍ ଶାଗ ଆନବ, ସବୁ ଫେର୍ ଘେ ମାସେ ଲାଗି ସବୁ ଆନି ଲାଗବା। ତ ଟିକେ ବିଜି ସିଡ୍ୟୁଲ ଅଛେ, ତ ହେବା ହେଲେ ଆପଣମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରମି ଯଦି ବଜାର ଯିମି ବେଲେ, ନାହେଲେ ନି। ତ କାଲକା ମୁଇଁ ଅଧା ଚାଟ୍ ବନାବାର ତକ୍ ଭିଡିଓଟା ଯେନ୍ ଦେଇଥିଲି ଆପଣମାନକୁ, ହେତ୍କି ନ ମୁଇଁ ଭିଡିଓ କରିପାରିଲି ଆଉ ନି କରିପାରିଲି। କାଁ ହେଲା ଯେ କି କାଲକା ଏତେ ଜୋର ହାୱା ଆଉ ଘିଡ଼ଘିଡ଼ି ବର୍ଷା ପୁରା, ମାନେ କେତେ ଟାଇମରୁ ହେଲା କହେମି, ନିହାତି 7 ବଜାନୁ, 7, 7:30ରୁ ଷ୍ଟାର୍ଟ ହେଲା ଆଜି 11 ବଜା ତକ୍। ତ ସେଥିର୍ଲାଗି ବୋଲି ଆଜ୍ ବେଶୀ ଗରମ ନି ଲାଗବାର, ଥଣ୍ଡା ଲାଗୁଛେ। ତ ଆପଣମାନେ ତ ଆଗର ଭିଡିଓରେ ଜାନି ସାରିଥିବେ ନ, ମୁଇଁ ତ ଭଏସ ଓଭରରେ ସବୁ କହିଦେଇଛେଁ ଆଉ କାଣା। ତ ଏଛିନି ଭାତ ବସେଇଛେଁ, ଭାତ ବି ହେଇଗଲାନ। ତ ଚାଲୁନ୍ ଆଜିର ଭିଡିଓଟା ଇନ ଷ୍ଟାର୍ଟ କରିଦେମା। ତ ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ମୋର ଭାତ ଦେଖୁନ୍ ହେଇଗଲାନ, ଏଛିନିକା ଏଇଟା ଉତରାମି, ଫୁଟୁଥିଲା, ତ ଏଛିନି ଉତରାମି। ତ ଚାଲୁନ୍ ଆଜିର ଭିଡିଓଟା ଇନ ଷ୍ଟାର୍ଟ କରିଦଉଁ। ପରେ ଫେର୍ କଥା ହଉଛେଁ ମୁଇଁ, ଭାତ ଉତରାମି, ଭିଡିଓ ଏଡିଟିଂ କରମି, ସବୁ ସାରସି, ଫେର୍ ଆପଣଙ୍କର ସାଙ୍ଗେ ପରେ କଥା ହେମି। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ଚିକେନ ଏତ୍କିଟି ପୁରା ଆନିଛନ୍, ମାନେ 1.5 କେଜି ପାଖାପାଖି ଅଛେ କହୁନ୍ ତ। ଦୁଇଟା ଲୋକ ଅଛନ୍, 1.5 କେଜି ଚିକେନ କେନ୍ତା ଖାଏମୁ ଟିକେ ଭାବି ପାରୁଥିବେ। ତ କିଛି କଥା ନି, କାଲକା ତାକର ସାଙ୍ଗମାନେ ଆସବେ, ତ ସେଥି ଆମେ ଏଛିନିକା ଯେତ୍କି ଖାଏମୁ ଖାଏମୁ, ବାକି ସେମାନେ ଆଇଲେ ରାନ୍ଧିଦେମି, ସେଟା ସମସ୍ତେ ଖାଇଦେମୁ, ସରିଗଲା। ତ ମୁଇଁ ମସଲା କଷୁଛେଁ ପ୍ରେସର କୁକରରେ, ଆଉ ଇଟା ପାଏନ୍ ଟିକେ ପିଇ ପକାଲି, ମତେ ଶୋଷ ଲାଗ୍ସି ବେଲେ। ଆଉ ଇଠାନୁ ପାଏନ୍, ଇ ପାଏନ୍ ବୋର୍ର ପାଏନ୍ ଏ କହୁନ୍ ତ, ସେଥିର୍ଲାଗି ବୋଲି ପିଇସୁଁ। ସଭେ ପିଇସନ୍, ଆମେ ଏକଲା ନି, ସଭେ ପିଇସନ୍। ତ ସେଥିର୍ଲାଗି ବୋଲି ଘର୍ ମାଲକେନ୍ ଘରେ ବି ପିଇସନ୍ ସେମାନେ ସଭେ, ତ ହେଥିର୍ଲାଗି ବୋଲି ପିଇସୁଁ। ତ ଇଠାନେ ମୋର୍ ମସଲା ହେଇଗଲା, ଆଉ ଇଟା ମୁଇଁ କଢ଼େଇଥି ଦେଇ ଦେଇଥିଲି। ହେଟା ଚିକେନ୍ ଯେନ୍ ଯେନ୍ଟା ରାନ୍ଧବାର୍ ଥିଲା ମୁଇଁ ବାହାର କରିଦେଇଥିଲି, ଯେତ୍କି ରାନ୍ଧବାର୍ କଥା। ତ ଆଉ ଇଟା ଦେଇ ଦଉଛେଁ। ଆଉ ପାଏନ୍ ଦେଇଦେମି ଆଉ କୁକର୍ ଥି ସିଟି ମାରିଦେମି। ବହୁତ ପୁରା ଟେଷ୍ଟି ଲାଗୁଥାଏ କହୁନ୍, ଦେଶୀ ଚିକେନ୍ ତ କେତେ ଟେଷ୍ଟି ଲାଗ୍ବା ଭାବି ଦେଖୁନ୍ ଟିକେ। ତ ଇଟା ଦେଖିପାରୁଥିବେ କେତେ ସୁନ୍ଦର ଲାଗୁଛେ। ମୁଇଁ ହେଟାକେ ହେଲେ ଟିକେ ଟେକି କରି ଦେଖେଇଦେସି, ଦେଖିବେ ଆପଣମାନେ କେନ୍ତା ଦିଶୁଛେ ଯେ। ତ ମାନେ ଦେଶୀ ଚିକେନ୍ କୁକର୍ରେ ବନେଇଥିଲି କାଲି, ବହୁତ ଟେଷ୍ଟି ଲାଗୁଥାଏ ବେଲେ ମୋର୍ ହଜବେଣ୍ଡ ହେଲେ କହିଛନ୍ ଯେ କାଲକା ହେଲେ ହେନ୍ତା ବନାବ କହିକରି। ତ ମୁଇଁ କହିଛେଁ ହଁ ଠିକ୍ ଅଛେ ବୋଲି, ତ ବନାମା। କାଲିର୍ ଭିଡିଓରେ ବି ଦେଖବାର୍ ଲାଗି ପାଇବେ ସେଇ ଚିକେନ୍। ତ ଏଇଟା ଗରମ ମସଲା, ମିଟ୍ ମସଲା ମୁଇଁ ଦେଇ ଦଉଛେଁ। ଆଉ ଟିକେ ମିର୍ଚା ପାଉଡର ବି ଦେଇଦେମି କହୁନ୍ ତ। ମୁଇଁ ମିର୍ଚା ପେଷ୍ଟ ନି କରି, ମୋର୍ ପାଖେ ଶୁଖା ମିର୍ଚା କି କଞ୍ଚା ମିର୍ଚା କିଛି ନି ନ, ସେଥିର୍ଲାଗି ବୋଲି ମିର୍ଚା ପାଉଡର ଟିକେ ଦେଇଦେମି। ତ ଦେଖିପାରୁଥିବେ। ଆଉ ଆପଣମାନଙ୍କୁ ଆମର ଭିଡିଓ କେନ୍ତା ଲାଗ୍ସି କମେଣ୍ଟ କରିକରି ନିଶ୍ଚୟ କହେବେ। ତ ଦେଖୁନ୍, ଆଉ କିନି ଦିନେ ଦିନେ ମାନେ ଏନ୍ତା ଟେନସନ୍ ଲାଗ୍ସି କହୁନି, ସୋସ୍ ସୋସ୍ ହେଲେ ମାନେ ଗୁଟେ ଗୁଟେ କଥା ଶୁନିଥିବ ହେଲେ କିନି ଭଲ୍ ନି ଲାଗେ, ସେଥିର୍ଲାଗି ବୋଲି ଏନ୍ତା ଭଲ୍ ହିଁ ନି ଲାଗୁଥାଇ କାଲକା କହୁନ୍ ତ। ଫିର୍ ବି ନି ରାନ୍ଧବ ନି ଖାଏବ ହେଲେ କେନ୍ତା କରବ, ସେଥିର୍ଲାଗି ବୋଲି। ତ ଦେଖୁନ୍, ଆଉ ଆମର୍ ଦି କିନି ଆଜି ରାତି ବି ବହୁତ ବର୍ଷା ହେଇଥିଲା, ବହୁତ ବହୁତ, ଯେନ୍ଟା କି କହେସନ୍, 10 ବଜାନୁ ବର୍ଷିଲା ଯେ 11-12 ବଜା ତକ୍ ବୋଧେ ହେନ୍ତା। ପୁରା ଧୁକି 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 ପୁରା ବର୍ଷିଲା ଯେ ବର୍ଷିଲା ଯେ ଗଲା। ଏଠି ସକାଲର୍ ହେଲେ ଚିକେନ୍ ଥିଲା ବେଲେ, ଚିକେନ୍ର ତେଲ୍ ଥିଲା ବେଲେ ମୁଇଁ ଟିକେ, ସକାଲର୍ କହେସି, କାଲି ରାତିର ଚିକେନ୍ ଥିଲା ବେଲେ ସେଥି ତେଲ୍ ଖୁବ୍ ଥିଲା ବେଲେ ଟିକେ ତେଲ୍ ଦେଇଦେସି କହେଲି, କେତେ ବହରାମି କହିକରି ଏଟା ଦେଇଦେଇଛେଁ। ତ କାଲିଟା ବହୁତ ଟେଷ୍ଟି ଲାଗୁଥିଲା। ଆଉ ମୁଇଁ ମୋର୍ ଆବାଜ ଟିକେ ଅଲଗା ଆସୁଥିବା, କାଏଁଯେ କି ମୁଇଁ ଶୁଇକରି ଭଏସ୍ ଓଭରଟା ଦଉଛେଁ, ସେଥିର୍ଲାଗି। ଆମର୍ ଆଡ଼େ ପାଗ୍ କେନ୍ତା କରିଛେ ଦେଖୁନ୍, ଖରା ବି ପୁରା ବହୁତ କମ୍ କରିଥିଲା। ଆଉ ମାନେ ସେ କାଲକା ଯେନ୍ ବର୍ଷା ହେଇଥିଲା, ସେଥି ତ ସବୁ ଆମ୍ ଝଡ଼ି ଯାଇଥିଲା, ଆଉ ଯେନ୍ ଗୁଟେ ଦୁଇଟା ଲେଖା ଅଛି ସବୁ ଆଝିର୍ଥି ବି ସବୁ ଝଡ଼ିଗଲା। ତ ଦେଖୁନ୍, ଭିଡିଓଟା ଏନ୍ଜୟ। ତ ଫ୍ରେଣ୍ଡସ୍, ଦେଖଲେ ଆପଣମାନେ, ମୋର୍ ହଜବେଣ୍ଡ ଚିକେନ୍ ନେଇକରି ଆସିଥିଲେ। ତ ତ ଦୁଇ ଲୋକ୍ ସାଙ୍ଗ ହେଇକରି ଗୁଟେ ଏନ୍ତା ବଡ଼ କୁକୁରାଟେ ଆନିକରି ସେଟା କରିଥିଲେ, କହୁନ୍ ତ କଟାଇ କରିଥିଲେ, ଦୁକାନେ କାଟି ଦେସନ୍ ହେନ୍ତା କହିଲେ। ତ 40 କି 50 ଟଙ୍କା ନେସନ୍, ତ ସେଟା ଆନିଥିଲି ଯେ ଲେଟ୍ ହେଇଗଲା। ତ ଦୁକାନରେ କାଟବା ବେଲେ ଟିକେ ଲେଟ୍ ତ ହେବା ନା ଯେନ୍ତା ହେଲେ, ତ ଲେଟ୍ ହେଇଗଲା। ଆଉ ସେମାନେ ଆସଲେ ଲେଟ୍ରେ, ତ ମୁଇଁ ଏଛିନିକା ବନେଇ ଦେଇଛେଁ। ତ କୁକରରେ ବନେଇଦେମି। ଆଘ ତେଲରେ ସନ୍ତଲି ଦେଲି, ହେତ୍କିଟା ତ ସବୁ ରାନ୍ଧଲେ ଆମେ ଦୁଇ ଲୋକ୍ ଖାଇ ନି ପାରୁଁ, ସେଥିର୍ଲାଗି ବୋଲିକରି। ଆଉ ଅଧାକେ ସନ୍ତଲି କରି ରଖିଦେଇଛେଁ, ଆଉ ଅଧାକେ ହେଟା ହେଥିର୍ଲାଗି ଜଲ୍ଦି ହେବା ବୋଲି କୁକରରେ ବସେଇ ଦେଇଛେଁ। କହୁନ୍ ତ ପୁରା ଖରା ନି ଦେବାର୍, କିନ୍ତୁ ବମକୁଛେ ଜହ, ଗରମ ଲାଗୁଛେ। କାଲକା ତ ରାତି ବର୍ଷା ହେଇଥିଲା, ଆଜି ବର୍ଷା ହେବା କି କେନ୍ତା କରବା ଯେ କି ଜାନିଛେ। ତ ମୁଇଁ କପଡ଼ା ଲତା ସବୁ କାଚି କରି ଶୁଖେଇ କରି ସବୁ ସାରିଲିନ। ଶୁଖି ଗଲାନ, ଖାଲି ପ୍ୟାଣ୍ଟ ମାନେ, ତାକର୍ ଜିନ୍ସ ପ୍ୟାଣ୍ଟ ଅଛେ କହ ତ, ସେ ପ୍ୟାଣ୍ଟ ମାନକେ କାଚି ଦେଲେ ବାସ୍ ହେଇଗଲା। ମସ୍ତ ସିଟି ବି ଆସଲାନ, ଦେଖିପାରୁଥିବେ। ତ ଚାଲୁନ୍ ଫେର୍ ମୁଇଁ ଚିକେନ୍ ହେଲା ପରେ ଫାଇନାଲ୍ ଲୁକ୍ ଆପଣମାନଙ୍କୁ ଦେଖାଉଛେଁ। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍ ଯେ ଦେଖିବେ। ତ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛିନିକା ଟାଇମ୍ ହଉଛେ 6:40 ହେବା। ତ ମୁଇଁ ଯାଇଥିଲି କେତେବେଲେ ଗୋ? 6 ବଜେ ଯାଇଥିଲି କି? ମୁଇଁ 6 ବଜେ ଯାଇଥିଲି ରାସନ ଆନବାର୍ ଲାଗି। ତ 6:40ରେ ଏଛିନି ଆମେ ପହଞ୍ଚିଛୁଁ। ପହଞ୍ଚି କରି ମୁଇଁ ଦେଖୁଛେଁ ରାସନ, ହେଟା ଦେଖୁନ୍, କପଡ଼ା ଚଉଁତିବାର ଅଛେ ଏତ୍କିଟେ ପୁରା, ମାନେ ଚେୟାରରେ ପୁରା ପେକ୍ ଅଛି। ଆଉ ସେଟା ଦେଖୁନ୍, ରାସନ ଆନିଛେ, ମାନେ ଇଥର ବେଶୀ ରାସନ ନି ଆନି, କାଁ ହେଲା ଯେ କି ଗଲା ମାସେ ଘରକେ ଯାଇଥିନୁ ବେଲେ ରାସନ ସାମାନ ଅଛେ ନ, ସେଥିର୍ଲାଗି ବୋଲି ଯେନ୍ଟା ଏମର୍ଜେନ୍ସି ଥିଲା ସେଟା ମାନକେ ଆନିଥିଲି, ଆଉ ବାକିଟା ସବୁ ଅଛେ, ତ ସେଥିର୍ଲାଗି ନି ଆନି। ତ ଚାଲୁନ୍, ମୁଇଁ କପଡ଼ା ଲତା ଚଉଁତିମି, ଆପଣମାନଙ୍କର ସାଙ୍ଗେ ଭଏସ ଓଭରରେ କଥା ହେମି। ଖୁରି ଗିନା ମାଞ୍ଜିମି, କପଡ଼ା ଲତା ଚଉଁତିମି। ମା, ମା, ମୋର୍ ନ ବୁତା ଏତ୍କି ଅଛେ, କାଣା କହେମି। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଆପଣମାନଙ୍କୁ ସବୁ ଦେଖବାର୍ ଜାନବାର୍ ଲାଗି ମିଲବା। ଚାଲୁନ୍, ପହେଲା ଖୁରି ଗିନା ମାଞ୍ଜିଦେମା, ତାରପରେ କପଡ଼ା କାଚିଦେମା। କପଡ଼ା କାଚିଦେମା କହୁଛେଁ, କପଡ଼ା ଚଉଁତି ଦେମା। ମୁଇଁ ବାଉରି ହେଇଯାଉଛେଁ, କାଣା କାଣା କହୁଛେଁ ଯେ। ତ ଫ୍ରେଣ୍ଡସ୍, ଇଟା ଖାଇ ପିଇ ସାରିକରି ମୁଇଁ କିଛି ବି ଭିଡ଼ିଓ ନି କରି ଉଠଲି, ରାସନ ସାମାନ ଆନି ଗଲି, ଘରର୍ ଯେନ୍ଟା ଯେତ୍କି କାମ ଥିଲା ସବୁ ସାରଲି। ଆଉ ଇଟା ଖୁରି ଗିନା ମାଜୁଛେଁ ବେଲେ ଟିକେ ଭିଡ଼ିଓଟାକେ କରିଦେସି ଭାବଲି, ଆଉ ଭିଡ଼ିଓ କରିଦେଇଛେଁ କହୁନ୍ ତ। ରାସନ ଆନି ଯିବାର ଭିଡ଼ିଓ ବି ନି କରି। ତ ଆପଣମାନଙ୍କୁ ରାସନ ଡବା ମାନକେ ବହରେଇଛେଁ, ତାର୍ ଖାପନି ମାନେ ଧୁଇବାର ଅଛି, ତ ସେଥିର୍ଲାଗି ମଇଲା ହେଇଗଲାନ, ସେଥିର୍ଲାଗି ବୋଲିକରି। ତ ଦେଖୁନ୍, ଭିଡ଼ିଓଟା ଏନ୍ଜୟ କରୁନ୍। ଆଉ କାଣା କହେବି କି ଜାନି। ତ ମୁଇଁ ଖୁରି ଗିନା ମାଞ୍ଜି ସାରଲେ, ଏଛିନିକା, ଖୁରି ଗିନା ମାଞ୍ଜି ସାରଲା ପରେ ମୁଇଁ ଆଉ କିଛି ବି ଭିଡ଼ିଓ ନି କରି। ତ ରନ୍ଧା ବଢ଼ା ନି ଥାଇ, ସେଥିର୍ଲାଗି ବୋଲି ଭିଡ଼ିଓ ନି କରି। ସକାଲେ ଚିକେନ୍ ରାନ୍ଧିଥିଲି ଆଉ ତାକର୍ ଲାଗି ପଖାଲ୍ ବି ଥିଲା, ତ ସେଥିର୍ଲାଗି ମୁଇଁ ଆଉ କିଛି ନି ରାନ୍ଧି। ତ କାଣାକେ ଭିଡ଼ିଓ କରମି ଭାବି କରି ଆଉ ଭିଡ଼ିଓ ନି କରି କହୁନ୍ ତ। ତ ଖୁରି ଗିନା ମୁଇଁ କଥା କଥା ବି ସବୁ ମାଞ୍ଜି ସାରିଦେମି ଦେଖିବେ। ଆଉ କିନି, ଇଟା ଯେନ୍ ଭଏସ ଓଭର ଦଉଛେଁ, ଇଟା ନେକ୍ସଟ ଡେ ହେଲାନ, ଇଟା ବୁଧବାର ଦିନ ମୁଇଁ ଭଏସ ଓଭରଟା ଦଉଛେଁ। ତ ବହୁତ ସାରା କାମ ସାରି କରି ବି ମୁଇଁ, ମାନେ ବହୁତ ସାରା ଏନ୍ତା ନି କି କ୍ୟାମେରା ପଛରେ କିଛି କାମ ନି ହୁଏ ବୋଲି। କ୍ୟାମେରା ଅଫ୍ କଲେ ବି ଯେତ୍କି କାମ ହେସି, କ୍ୟାମେରା ଅନ୍ ଥିଲେ ଯେତେ ଟିକେ କମ୍ ପଛେ, କିନ୍ତୁ କ୍ୟାମେରା ଅଫ୍ କଲେ ସବୁ କାମ କରବ ନା। ଘର ଝାଡୁ ପୋଛା, ବର୍ତନଟା ଡେଲି, ଖୁରି ଗିନାଟା ଡେଲି ଦେଖଉଛେଁ ବର୍ତନଟା, କିନ୍ତୁ ଘର ଝାଡୁ ପୋଛା କରବା ଡେଲି ନି ଦେଖାବାର। କାଏଁ କି ଦେଖ, ମୋବାଇଲକେ ଘାଏ ସେଟିଂ କରବ, ଫେର୍ ଟିକେ ବଣ୍ଢାବ, ଫେର୍ ସେଟିଂ କରବ, ସେଥିର୍ଲାଗି ମୁଇଁ କେତେ ସେଟିଂ କରମି ଆଉ ଘର ଦ୍ୱାର ବଣ୍ଢାବାଟାକେ ହେଲେ କାଣା ଦେଖାମି ବୋଲିକରି ନି ଦେଖାବାର, କିନ୍ତୁ ଦେଖାମି ଆଗକେ ଆଗକେ। ଆପଣମାନେ ଭିଡ଼ିଓ ଥି ଜୁଡ଼ି ହେଇକି ରହିଥାଉନ୍। ତ ପୁଛା ଲଗାବାଟା ହେଲେ ମୁଇଁ ଦେଖାମି, ତ ଦେଖିବେ ଆପଣମାନେ, ଜୁଡ଼ି ହେଇକରି ଥାଉନ୍ ଆମର୍ ସାଙ୍ଗେ ଯେ। ଆଉ ଆପଣମାନଙ୍କର ଆଡ଼େ ଭୋଟ ତ କେନ୍ତା ଚାଲୁଛେ ନା, ତ ଭୋଟ କାହାକେ ଦେଇଛନ୍ କମେଣ୍ଟ କରିକି ନିଶ୍ଚୟ କହେବେ। ଆଉ ଆମର ଆଡ଼େ ତ ଭୋଟ ନିହା ହୁଏ, 20 ତାରିଖ ହେବା ବୋଲି କହୁଥିଲେ, କେଭେ ହେବା ଯେ କି ଜାନି। ତ ଯିମୁ କି ନି ଯାଉଁ ଯେ ବି କି ଜାନି, ଡାଉଟ୍ ଏ। ତ ଦେଖୁନ୍। ତ କଥା କଥା ଥି ମୁଇଁ ସବୁ ଖୁରି ଗିନା ବି ମାଞ୍ଜି ସାରିଦେଲିନ। ସବୁ ଖୁରି ଗିନା ମାଞ୍ଜି ସାରିଦେବି, ବେସିନ୍କେ ହେଲେ ଧୁଇଦେବି। ଆଉ ବେସିନ୍ ହେଲେ ଧୁଇ ସାରିଲା ପରେ ହେଟା ପାଏନ୍ ପୁନା ମାନକେ ମୁଇଁ ସେଟା କରିଦେସି। କହୁନ୍ ତ ଏଟା ବେସିନ୍କେ ରେନ୍ତି ରେନ୍ତି ଧୁଇ ଦେଉଛେଁ, କାଏଁ କି ଦିନେ ଦୁଇ ଦିନ ଥି ବେସିନ୍କେ ନି ସେଟା କରବ ହେଲେ ତେଲ୍ ଚିଟ୍ ଚିଟ୍ ହେଇକରି କେନ୍ତା ଲାଗ୍ସି ନା, ଭଲ୍ ନି ଲାଗେ, ସେଥିର୍ଲାଗି ବୋଲି ମୁଇଁ ବେସିନ୍କେ ହେଲେ ଧୁଇ ଦଉଛେଁ। ତ ରାସନ ସାମାନ ସବୁ ସେଟିଂ କରି ମୁଇଁ ସାରିଦେଲିନ କହୁନ୍ ତ, ଭିଡ଼ିଓ କିଛି ବି ନି କରି ଆଉ ନି ଗାଧି ବେଲେ କାଣାକେ ଭିଡ଼ିଓ ଷ୍ଟାର୍ଟ କରମି, ଫିର୍ ବି ତ ଭିଡ଼ିଓ ଟିକେ ଷ୍ଟାର୍ଟ କରିଦେଇଛେଁ କହୁନ୍ ତ। ତ ଦେଖୁନ୍, ଆଉ ଇଟା ପାଏନ୍ ଥିଲା ତ ସେଥିର୍ଲାଗି ବୋଲି। ଇଟା ଦେଖୁନ୍, ଫେର୍ ମୋର୍ ଅଭ୍ୟାସ ନା ଇଟା, ସବୁଦିନେ ଖୁରି ଗିନା ମାଜି ସାରଲେ ଇଟା ମୁଇଁ ପାଏନ୍ ପିଇସି। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍ ଆପଣମାନେ, କେନ୍ତା ଲାଗୁଛେ ଆପଣମାନଙ୍କୁ ଆମର। ତ ଫ୍ରେଣ୍ଡସ୍, ଏଛିନିକା ଟାଇମ୍ ହଉଛି 9 ବଜିକରି 10 ମିନିଟ୍। ତ ମୁଇଁ ନି ଖାଇ ପିଇ ଆମେ ସାରଲୁନ, ଆଉ କିଛି ବି ଭିଡିଓ ନି କରି କହୁନ୍। ତ ଭିଡିଓ କାଣା କରମି ମୁଇଁ? ଆଜି କପଡ଼ା ଲତା ହେଲେ ନି ଚଉନ୍ତି କି ରାସନ ବି ନି ରଖି, ରାସନଟା ଆନିକରି ସୋଜ ରଖିଦେଇଛୁଁ ଖାଲି। ତ ଆଉ କିଛି ବି ମୁଇଁ ଭିଡିଓ ନି କରି ପାରଲି, ଇଚ୍ଛା ନି ହେଲା କହୁନ୍ ତ ଭିଡିଓ କରବାର୍ ଲାଗି। ଆଉ ସକାଲର ଭାତ ଥିଲା, ମାନେ ଖରା ମାସେ ତ ରାତିକା ଖାଇଲେ, ମାନେ ସକାଲରଟା ରାନ୍ଧିଥିବଟା ରାତି ଖାଇଲେ ଭଲ୍ ଲାଗ୍ସି, ତ ସେଥିର୍ଲାଗି ବୋଲି ପଖାଳ ଭାତ ଆଉ ଚିକେନ ଥିଲା, ତ ସେଥିର୍ଲାଗି ବୋଲି ମୁଇଁ ଆଉ ନି କରି କିଛି ନି ବନେଇ, ସେଥିର୍ଲାଗି ବୋଲି ଆପଣମାନଙ୍କୁ ନି ଦେଖେଇ। ଆଉ ଦେଖିପାରୁଥିବେ ସେ ଚେୟାରରେ ଯେନ୍ଟା କପଡ଼ା ଲତା ପଡ଼ିଛେ ନ, କାଁ ହେଲା ଯେ, ଆଉ ଏଇଟା ନି ଶୁଖି ତାକର ପେଣ୍ଟ ମାନେ କହୁନ୍ ତ। ଇ ଦୁଇଟା ତ ଡ୍ୟୁଟି ପେଣ୍ଟ ଏ, ଆଉ ଏଇଟା, ଆଉ ଆଦେ ଏଇଟା ଗୁଟେ କରି ଏଇଟା ମାନେ କାହିଁ ଗଲେ ଆଲେ ପିନ୍ଧସନ୍ କହୁନ୍ ତ। ମୁଇଁ ସେଥିର୍ଲାଗି ଆଉ କିଛି ବି ଭିଡିଓ ନି କରି ଖୁରି ଗିନା ମାଜି ସାରଲା ପରେ। ତ ଚାଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କର୍ମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଚାଲୁନ୍, ଫେର୍ ଦେଖା କର୍ମା ଗୁଟେ ନେକ୍ସଟ ଭିଡିଓରେ। ଏଛିନିକା ଯାଉଛେଁ ମୁଇଁ ବାହାରେ ଟିକେ ବୁଲମି, ତାର୍ ପରେ ଶୁଇମି। ତ ଚାଲୁନ୍, ଗୁଡ୍ ନାଇଟ୍, ଟାଟା।